ପୁରା ଦଶହରା ସ୍ପେଶାଲ। ଇଟା ତ ବହୁତ ୟୁନିକ୍ ଲାଗୁଛେ। ପୁରା ସାଇନିଂ କର, କଟନ ପାଟ ବାଗି ଲାଗବା। ବାକି ମଗୁଛନ୍, ଜଲଦି ମଗୁଛନ୍, ଇଟା ବହୁତ ଜଲଦି ଷ୍ଟକ୍ ଆଉଟ୍ ହେଇଯାଏସି। ହଁ, ହଁ। ଇଟା ସହଜେ ନାଇଁ ରହିପାରେ। ପୁରା ସୂତା ପୁରା ଫାଇନ୍। ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ ବିଲେଇ ଥାନରେ। ଇଟା ଦେଖୁନ୍ କେନ୍ତା କାମ ହେଇଛେ, ଆର୍ ଇଟାର ବର୍ଡର ଡିଜାଇନ ବି ପୁରା ୟୁନିକ୍ ଅଛେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଯାଇଛୁଁ ଜୟ ଲଙ୍ଗୁର ବାବା ବସ୍ତ୍ରାଳୟ ନିକେ। ଆପଣଙ୍କୁ ପହଲା ମୋର ଜୁହାର, ଜୟ ମା ସମଲେଇ। ଆଜି ଦେଖମା ଦଶହରା ସ୍ପେଶାଲ, ଭାଇଜୁତିଆ ସ୍ପେଶାଲ ଶାଢ଼ୀ ମାନେ କେତେଟା ଆସିଛେ, ସାନରୁ ଯେ ବଡ଼ ତକ ଦେଖମା। ଆଉ ଗୁଟେ ଆଜି ନୂଆ ଭେରାଇଟି ଆସିଛେ, ବହୁତ କମ ଦାମରେ ଆସିଛେ, ସେଟା ବି ଦେଖମା। ଆଉ ଆମର୍ ନିକେ ଆଇଲେ ସବୁ କିଛି ମିଲି ପାରବା। ଆଉ ଆମରଟା ହଉଛେ ସମ୍ବଲପୁର ସମଲେଶ୍ୱରୀ ମନ୍ଦିରରୁ 100 ମିଟର ହେବା, ବଡ଼ ବଜାର ଛକ, କୁଷ୍ଟାପଡ଼ା। ଯେ ଯାହାକେ ପଚରାବେ କହିଦେବେ ବୁଲୁ ଏଣ୍ଡ ବିଜୁ। ହଁ, ହଁ। ଆମର ଦୁକାନ ନାଁ ହେଲା ଜୟ ନୁଙ୍ଗୁର ବାବା। ଆମର ସାମନାରେ ଗୋଟେ ମନ୍ଦିରଟେ ଅଛି। ହଁ। ସକାଳର 8ରୁ ରାତି 9 ବଜେ ତକ ସବୁ ଖୁଲା ଅଛି, ସବୁ ଦିନ ଖୁଲା ଅଛି। କେତେବେଳେ ବନ୍ଦ, ଦ୍ୱିପହରେ ବି ବନ୍ଦ ନାଇଁ ହୁଏ। ହଁ। ଯେନ୍ ପଚରାସନ୍ ଦ୍ୱିପହରେ ବନ୍ଦ ଅଛି, ବନ୍ଦ ନାଇଁ ହୁଏ। ସବୁବେଳେ ଖୁଲା ଅଛି। ହଁ। ଆଉ ଦେଖୁନ୍, ଆମର କ୍ୟାଶ ଅନ୍ ଡେଲିଭରି ମୁଇଁ ସବୁ ଭିଡିଓରେ କହେସି ନାଇଁ ନ। ତଥାପି ଲୋକ୍ ପଚରାସନ୍। ହଁ। କ୍ୟାଶ ଅନ୍ ଡେଲିଭରି ନାଇଁ ନ, ଆମର ଫାର୍ଷ୍ଟ ଫୋନ ପେ କରବାର ପଡ଼ବା। ଯେନ୍ ଶାଢ଼ୀ ଚଏସ୍ ହେବା, ତାର ସ୍କ୍ରିନଶଟ ନେଇକି ଆମକୁ ଫାର୍ଷ୍ଟ ଫୋନ ପେ କରବା ପରେ ଆମେ ଶାଢ଼ୀ ସ୍ପିଡ ପୋଷ୍ଟରେ ପଠାସୁଁ କି କୋରିୟରରେ ବି ପଠାସୁଁ। 3ରୁ 4 ଦିନ ଭିତରେ ପାଇବେ। 3ରୁ 4 ଦିନ ଭିତରେ ପହଞ୍ଚି ଯିବା। ପହଞ୍ଚି ଯିବା। ଏଟା ଫାର୍ଷ୍ଟ କଲେକ୍ସନ। ପୁରା 12 ହାତ ଆଉ ପିଓର ସୂତାର ଶାଢ଼ୀ। ଏଟା? ହଁ, ପୁରା 12 ହାତ ଆଉ ପିଓର ସୂତା ଶାଢ଼ୀ। ଆଉ ମାତ୍ର 1200 ଟଙ୍କା। 1200 ଟଙ୍କାରେ? ମାତ୍ର 1200 ଟଙ୍କାରେ। ଦେଖୁନ୍, 1200 ଟଙ୍କାରେ ପୁରା ବେଷ୍ଟ କଲେକ୍ସନଟେ ଅଛି। ଏଟା ନୂଆ ଡିଜାଇନ ପୁରା ଆସିଛି। ନୂଆ ଡିଜାଇନ ଆସିଛି। ଦେଖୁନ୍, ଦଶହରା ଲାଗି କମ କମ ପ୍ରାଇସରେ କେତେ ସୁନ୍ଦର ସୁନ୍ଦର ଡିଜାଇନ ଆସିଛେ ଯେ। ମାତ୍ର 1200 ଟଙ୍କାରେ। 1200ରେ। ଏଟା ଲମ୍ବା ଚଉଡ଼ା ପୁରା 12 ହାତ। ପୁରା 12 ହାତ। କଲର ମାନେ ଦେଖୁନ୍, ତାର ଆସିଛି। ଦେଖୁନ୍, କଲର ଚାର୍ଟ ଏଟା ସବୁ। କଲର ଚାର୍ଟ ଅଛି। କେତେ ସାରା କଲର ଅଛି। ଏ ସବୁ 1200 ଟଙ୍କାରେ। 1200 ଟଙ୍କାରେ ଅଛି। ଯେନ୍ଟା ନେବେ 1200 ଟଙ୍କା। 1200। ଏ କୁମ୍ଭ ଡିଜାଇନ ଉପରେ। ଥାନ ଉପରେ ଅଛି ନା? ହଁ। ଏଇଟା ଆଞ୍ଚଲ ଦେଖୁନ୍। ପୁରା ନୂଆ ନୂଆ କଲେକ୍ସନ ଦେଖୁନ୍। ଆଞ୍ଚଲ ଏଇଟା ଅଛି। ଏଇଟା ଫୁଲ ବଡିଟା। ଏଇଟା ପ୍ରାଇସ୍? ବ୍ଲାଉଜ ପିସ୍ ନା ଆସେ। ଏଇଟା ବି 1200 ଟଙ୍କା ଖାଲି। ସେମ୍ 1200ରେ? ସେମ୍ 1200 ଟଙ୍କା। ଦେଖୁନ୍, ପୁରା ସାଇନିଂ ବି ତ ବହୁତ ବଢିଆ ଆସୁଛି, 1200 ଟଙ୍କା। ପିଓର ସୂତାର ଶାଢ଼ୀ। ସୂତାର, ବାକି ବହୁତ ବଢିଆ ସାଇନିଂ ଆସୁଛେ। ଇତାର କଲର ଅପସନ ମାନେ ବି ମିଲି ଯାଏସି। ମିଲିଯିବା, ଦେଖେଇଦମା। ଏଇଟା ଦେଖୁନ୍, ରେଡ୍ ଉପରେ ଏଇଟା ଆସି ଯାଉଛି କଲର ଅପସନରେ। ଆଉ ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଗୋଟେ କଲେକ୍ସନଟେ। ଏଇଟା ପେରେ ପେରେ ଟାଇପରେ ଅଛି ନା? ହଁ, ଏଇଟା ବି 1200। ସେମ୍ 1200 ଟଙ୍କାରେ। ସେମ୍ 1200 ଟଙ୍କାରେ। ଆଉ ଆମର ପାଖେ ଏମିତି ଗଦା ଗଦା ଆସିବେ, ବଣ୍ଡଲ ବାଲେ ପାଇବେ, ପାଇଯିବେ। ଏବେ ଡ୍ରେସ ସେଟ୍‌ର କଲେକ୍ସନ କେତେଟା ଦେଖିଦେମା। ଏ ସବୁ ଦେଖୁନ୍। ଏଇଟା? ମାତ୍ର 850 ଟଙ୍କାରେ। 850 ଟଙ୍କାରୁ? 850 ଟଙ୍କାରେ ଉନ୍ନି ପ୍ୟାଣ୍ଟ ସବୁ ଅଛି। ଦେଖୁନ୍, କେତେ ସାରା କଲେକ୍ସନ। ଏ ସବୁ 850। ଯେନ୍ଟା ନେବେ 850, ବାଛି ବାଛି ନେବେ। ଦେଖୁନ୍। ପୁରା ଦଶହରା ସ୍ପେଶିଆଲ। ହଁ। ପୁରା। ଦେଖୁନ୍, ଦଶହରା ସ୍ପେଶିଆଲ କେତେ ସାରା କଲେକ୍ସନ, 850। 850 ଟଙ୍କା। ମାତ୍ର 850। ଦେଖୁନ୍, ଯାହାକେ ଯେନ୍ଟା ମନ ଅଛି, ଜଲଦି ଜଲଦି ବୁକିଂ କରୁନ୍। ଦେଖୁନ୍, ଏଇଟା ପ୍ୟାଣ୍ଟ, ଏଇଟା ଗାଉନ ହେ, ହଁ। ଏଇଟା ପ୍ୟାଣ୍ଟ ଆଉ ଉନ୍ନି ଦୁଇଟା ହେ। ହଁ। 850 ଟଙ୍କାରେ। 850 ଟଙ୍କାରେ ଆସି ଯାଉଛେ। ଆଉ ଇ କଲେକ୍ସନ ମାନେ ତ ଷ୍ଟକ୍ ଆଉଟ୍ ହେଇଗଲେ। ଏଇଟା ବହୁତ ଜଲଦି ଷ୍ଟକ୍ ଆଉଟ୍ ହେଇଯାସି। ହଁ। ଆଉ ଏଇଟା ଯିଏ ନେବା ଲାଗି ଚାହେବା, ହଁ। ଘରକେ ଆସିକି ନେଇ ପାରବା। ଅନଲାଇନରେ ନାଇଁ ତ। ଏ ଡ୍ରେସ ସେଟ୍‌ଟା? ଡ୍ରେସ ସେଟ୍ ଅନଲାଇନରେ ମୁଇଁ ନାଇଁ ଦିଏ। ହଁ, ହଁ। ଏଇଟା ଗୋଟେ ଡ୍ରେସ ସେଟ୍‌ର କଲେକ୍ସନ ଆସିଗଲା। ଏଇଟା ଗୋଟେ ଦେଖୁନ୍। ଏଟାର ପ୍ରାଇସଟା? 900 ଟଙ୍କା। 900 ଟଙ୍କା? 900 ଟଙ୍କାରେ। ଯେନ୍ଟା ନେଲେ? ଯେନ୍ଟା ନେବେ। 900 ଟଙ୍କା। ଏଇଟା 900 ଟଙ୍କାରେ ଆସି ଯାଉଛେ। ହଁ। 3000, 3500, 3200 ସବୁ ଅଛି। ଏ ସବୁ ଅଛି। ଏଇଟା ଆସି ଯାଉଛେ ଦେଖୁନ୍। ସବୁ ଆସିକି ନେଇ ପାରବେ ଘରକେ ବାଛି ବାଛି। ହେଲା? ଏଇଟା ଡିଜାଇନ ମାନେ ଅଛି ସବୁ। ଦେଖୁନ୍, ଏଇଟା ଡିଜାଇନ ମାନେ ଆସି ଯାଉଛେ। ନେଇ ପାରବେ। 3000, 3200, 3500, 4000 ତକ ଅଛି। ହଁ। କର୍ମା ହେଇ 3000ର କର୍ମା ଆଉ। ଏଇଟା ରାମା ଗ୍ରୀନରେ। ରାମା ଗ୍ରୀନ। ରାମା ଗ୍ରୀନରେ ବ୍ଲୁର କମ୍ବିନେସନ। ଏଟାର ପ୍ରାଇସଟା? 2850 ଟଙ୍କା। 2850 ଟଙ୍କାରେ ଆସି ଯାଉଛେ। ଇଥି ବ୍ଲାଉଜ ପିସ୍ ମାନେ ନା ଆସେ? ନା ଆସେ। ଏଇଟା ଗୋଟେ ଦେଖୁନ୍, ହରିଣ ଡିଜାଇନ ଉପରେ ଅଛି। 3000 ଟଙ୍କା। 3000 ଟଙ୍କାରେ। 3000 ଟଙ୍କା। ଦେଖୁନ୍, କମ କମ ପ୍ରାଇସରେ ବି ଆଜି ଦେଖିଦେମା, ବହୁତ ବଢିଆ ବଢିଆ କଲେକ୍ସନ ଆସିଛେ। ଏଇଟା? 3000। 3000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ସାଇନିଂ କଲରରେ ଆସିଛେ। ଆଉ ତାର ପ୍ରାଇସଟା କାଣା ରହବା? ଏଟାର ପ୍ରାଇସଟା ହଉଛେ 2900। 2900 ଟଙ୍କାରେ ଆସି ଯାଉଛେ। ନାଇଁ, 2800। 2800 ଟଙ୍କା। 2800 ଟଙ୍କା ରହବା। 2800 ଟଙ୍କାରେ ଏଇଟା ଆସି ଯାଉଛେ। ଆଉ ଏଇଟା ତ ବ୍ଲାଉଜ ପିସ୍ ଆସିଗଲେ ଏଇଟା ଆଉ ଟିକେ ରେଟ୍ ହେଇଯାଏସି। ଏଇଟା ଦେଖୁନ୍, ପାଟ ଧଡ଼ି ଅଛି। ପାଟ ଧଡ଼ି ଆଏ, ଧଡ଼ି ଦେଖୁନ୍ ଟିକେ। ହଁ। ଆଉ ମାତ୍ର 3100 ଟଙ୍କା। 3100 ଟଙ୍କା। ଏଇଟା ଆଞ୍ଚଲ। ଏଇଟା ଫୁଲ ବଡି। ଫୁଲ ବଡିଟା ଦେଖୁନ୍। କେନ୍ତି ଲାଗୁଛେ ଦେଖୁନ୍ କଲର। ରେଡ୍ ଲାଇଟ୍ କଲର ବି ବହୁତ ଆମର ସବସ୍କ୍ରାଇବର ମାନେ କହେସନ୍। ଏଟା ଆସିଯାଇଛେ ରେଡ୍ ଲାଇଟ୍ କଲର ଉପରେ। 3100 ଟଙ୍କା। 3100 ଟଙ୍କାରେ। ତାର ବାଦ ଆମେ ଦେଖମା, ଦେଖୁନ୍, ଏଟା ଗୁଟେ 3D ପ୍ୟାଟର୍ନରେ। 3000 ଟଙ୍କା। ଏଟା 3000 ଟଙ୍କାରେ। 3000 ଟଙ୍କା। 3000 ଟଙ୍କାରେ ଏଟା ଆସିଯାଉଛେ। ଏଟା ଗୁଟେ ଆସିଗଲା ଦେଖୁନ୍, ଏଟା ବି 3D pattern. ଏଟା 2900 ଟଙ୍କାରେ ଅଛି। 2900। ଦେଖୁନ୍, ଏଟା 3000, 3100 ଭିତରେ ଏଇ କଲେକ୍ସନ ମାନେ ଆସିଯାଉଛେ, ଯେନ୍ଟା କି ବିନା ବ୍ଲାଉଜ ପିସ୍‌ରେ ଆସୁଛେ। 2800। ଏଟା 2800, ପ୍ୟାରଟ ଗ୍ରୀନରେ ରେଡ୍‌ର କମ୍ବିନେସନ। ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ କଲର କମ୍ବିନେସନଟା। ଏଟା ଗୁଟେ ଆସିଗଲା। 2900। 2900 ଟଙ୍କା। 2900 ଟଙ୍କା। ଗଦା ଗଦା ଅଛି। ଆଉ ଯେନ୍ଟା ନୂଆ ଆସିଛେ ସେଟାକେ ଦେଖମା। ଆଜି ନୂଆ ନୂଆ କଲେକ୍ସନ ଉପରେ କେତେଟା ଦେଖିଦେମା। ଆଉ ଇନୁ ତ ଏନ୍ତା ବହୁତ ସାରା କଲେକ୍ସନ ଅଛି, ଲୋ ପ୍ରାଇସ୍‌ରୁ ନେଇକରି ହାଇ ପ୍ରାଇସ୍ ତକ୍ ସବୁ। ଆସୁନ୍, ଟିକେ ଦେଖିଦେମା, ଆସୁନ୍। ଏଟା ଦେଖୁନ୍, ଏଟା ପ୍ରାଇସ୍‌ଟା? ପ୍ରାଇସ୍‌ଟା ଏତାର ହଉଛେ 3200 ଟଙ୍କା। 3200 ଟଙ୍କାରେ। 3200 ଟଙ୍କା। ଯୋଡ଼ି ଯୋଡ଼ି ନେବାର ଚାହିଁବେ ବୋଲେ ଯୋଡ଼ି ଯୋଡ଼ି ନେଇ ପାରବେ। ସବୁ ଡବଲ ଡବଲ ବି ଆସିଯାଉଛେ। ଦେଖୁନ୍, ବିହାଘରିଆ ଲାଗି ବି ଆପଣ ମାନେ ଏବେରୁ ନେଇ ରଖୁନ୍, ବହୁତ ବଢ଼ିଆ ପ୍ରାଇସ୍। 3400 ଟଙ୍କା। ଏଟା 3400 ଟଙ୍କାରେ। ଏଟା ଗୋଟେ କଲେକ୍ସନ ଦେଖୁନ୍। 3500 ଟଙ୍କାରେ। 3500 ଟଙ୍କାରେ। ଏଟା ମଷ୍ଟର୍ଡ ୟେଲୋରେ ମଷ୍ଟର୍ଡ ୟେଲୋ। Coffee colour combination. Blouse piece ନା ଆସେ। ବିନା ବ୍ଲାଉଜ ପିସ୍ ବାଲା ଏଟା। ଏଟା ଗୋଟେ ଆସିଯାଇଛେ, ଦେଖୁନ୍, ମୟୂର ଡିଜାଇନରେ। ଏଟାର ପ୍ରାଇସ୍‌ଟା? ଏଟାର ପ୍ରାଇସ୍‌ଟା 3200। 3200 ଟଙ୍କା। ଏଟା ଗୋଟେ କଲେକ୍ସନ। 3200। ଏଟା ବି 3200। 3200। ଦେଖୁନ୍, 3200 ଟଙ୍କାରେ। ତାର ବାଦ ଏଟା ଗୋଟେ ଆସିଗଲା ଅରେଞ୍ଜ ସାଙ୍ଗେ। 3200। ଏଟା ବି 3200। ହଁ। ଅରେଞ୍ଜ ସାଙ୍ଗେ ବ୍ଲୁର କମ୍ବିନେସନ। ଏଟା ଗୋଟେ ଅଛେ ପିଙ୍କ ସାଙ୍ଗେ ବ୍ଲୁର, 3200 ଟଙ୍କା। ଯେନ୍ଟା ନେବେ 3200। ଦେଖୁନ୍, କେତେ ବଢ଼ିଆ ବଢ଼ିଆ କଲର କମ୍ବିନେସନ ଅଛେ। ଏଟା କପର ସଲଫେଟ କଲରରେ। ଏଟା ପ୍ରାୟ 3200 ଟଙ୍କା। ଏଟା ଗୋଟେ ଆସିଗଲା ଦେଖୁନ୍। 3200। ଏଟା ବି 3200 ଟଙ୍କାରେ ଆସିଯାଉଛେ। ଡବଲ ବର୍ଡରରେ ଦେଖମା। ଏବେ ଡବଲ ବର୍ଡର। ଡବଲ ବର୍ଡର ଟିକେ ଦେଖମା, କମ ଦାମରେ। କମ ଦାମରେ ଡବଲ ବର୍ଡର ଦେଖୁନ୍। ଏଟା ବି ତ ବହୁତ ଲୋକ ପସନ୍ଦ କରସନ୍। ଏଟା? 2850। 2850 ଟଙ୍କାରେ। ଏଟା ଗୋଟେ ଆସିଲା ରାମା ଗ୍ରୀନ ରେଡ୍ କଲର। 2850। ସେମ୍ 2850। ସେମ୍ 2850। ଏଟା ଗୋଟେ ଦେଖୁନ୍। ଏଟାର ପ୍ରାଇସ୍‌ଟା? 3000 ଟଙ୍କା। 3000 ଟଙ୍କାରେ ଦେଖୁନ୍। ଏଟା ବି ବହୁତ ଲୋକ ପସନ୍ଦ କରସନ୍ ଇ କଲେକ୍ସନ ମାନେ। ଏଟା ଗୋଟେ, ଏଟାର ପ୍ରାଇସ୍? 3100। 3100 ଟଙ୍କାରେ ଆସିଯାଉଛେ। ଏଟା ଗୋଟେ କଲେକ୍ସନ ଦେଖୁନ୍। ଏଟା ଅଛେ ପିଙ୍କ କଲରରେ ବ୍ଲୁର କମ୍ବିନେସନ। 3000 ଟଙ୍କା। 3000 ଟଙ୍କାରେ। ତାର ବାଦ ଏଟା ଗୋଟେ ଦେଖୁନ୍, ଲାଇଟ୍ କଲରରେ ଏଟା ଅଛେ ବ୍ଲୁର କମ୍ବିନେସନ। 3000 ଟଙ୍କାରେ। 3000 ଟଙ୍କା। ଏଟାର ଯୋଡ଼େ କମ୍ବିନେସନ ଅଛି। ଦୁଇଟା କଲର କମ୍ବିନେସନ ଆସିଯାଉଛେ। ଏଟା ଗୋଟେ ଦେଖୁନ୍। ଇ ଡବଲ ବର୍ଡରରେ ବି ବହୁତ ସାରା କଲେକ୍ସନ ଆସିଯାଉଛେ ନା? ହଁ। ତାର ବାଦ ଦେଖମା, ଏଟା ଗୋଟେ ଦେଖୁନ୍। ଏଟା ଛୋଟ ଛୋଟ କାମ ଉପରେ ଅଛି ପୁରା। ଏଟା ପ୍ରାଇସ୍? 3000। 3000 ଟଙ୍କା। ଦେଖୁନ୍, କେତେ ସାରା ଡବଲ ବର୍ଡରର କଲେକ୍ସନ ବି ଆସିଯାଉଛେ। ସବୁ ଡବଲ ବର୍ଡର ଦେଖାଉଛି ଆଜି। ଏଟା ଗୋଟେ ଡବଲ ବର୍ଡରର କଲେକ୍ସନ। ଏଟା? 3000 ଟଙ୍କା। 3000 ଟଙ୍କାରେ। 2800 ଟଙ୍କା। ଏଟା 2800 ଟଙ୍କାରେ ଆସିଯାଉଛେ। ଏଟା ଗୋଟେ ଆସିଗଲା ଦେଖୁନ୍। ଏଟା ପ୍ରାଇସ୍‌ଟା? 3300 ଟଙ୍କା। 3300 ଟଙ୍କା ଏଟା। ହଁ, କଲର କମ୍ବିନେସନ କେନ୍ତି ଲାଗୁଛି ଦେଖୁନ୍। ଏଟା ଗୋଟେ ଦେଖୁନ୍, ଏଟା କଟନ ପାଟ କଲର। କଟନ ପାଟ କଲର, ହଁ, ମଲ୍ଟି କଲର। 3200। 3200 ଟଙ୍କା। ଏଟା ଗୋଟେ ଆସିଗଲା ଦେଖୁନ୍, ଇ ଡିଜାଇନଟା ବହୁତ ବଢ଼ିଆ ଲାଗୁଛେ। 3300। 3300 ଟଙ୍କାରେ। ଯାହାକେ ଯେନ୍ଟା ଭଲ ଲାଗୁଛେ, ଜଲଦି ବୁକିଂ କରୁନ୍। ଏ ସବୁଥି ବ୍ଲାଉଜ ପିସ୍ ନା ଆସେ। ଏଟା ସପ୍ଟା ଡିଜାଇନ ବି ଆସିଯାଉଛେ। ସପ୍ଟା ଡିଜାଇନ ବି ଅଛେ। 3100 ଟଙ୍କାରେ। 3100 ଟଙ୍କାରେ, ଡବଲ ବର୍ଡର, ଡବଲ ସପ୍ଟା। 3200 ଟଙ୍କା। ଏଟା ଗୋଟେ 3200। ଆର ଧଡ଼ି ମାନେ ବି ଦେଖୁନ୍ କେନ୍ତି ଲାଗୁଛେ। ହଁ। ସବୁଥିରେ ବର୍ଡର ଅଲଗା ରହୁଛେ। ବର୍ଡର ପୁରା ଅଲଗା ଅଲଗା ଅଛି। ଏଟା ଗୋଟେ 3200। 3200 ଟଙ୍କା। କଲର କମ୍ବିନେସନ, ଡିଜାଇନ ମାନେ କେତେ ବଢ଼ିଆ। ବେପାରୀ ଯଦି ଦେଖୁଛନ୍ ବୋଲେ ବେପାରୀ ମାନେ ଘରକେ ଆସିକିରି କଥା ଲାଗବେ। ବେପାରୀ ମାନଙ୍କୁ ସ୍ପେଶାଲ ରେଟ୍ ଲାଗିବା। ଅଲଗା ରେଟ୍ ଲାଗବା। ଏଟା ଗୋଟେ ଆସିଗଲା ଦେଖୁନ୍। ଏଟା ଅଛେ 3600 ଟଙ୍କା, 3600 ବିନା ବ୍ଲାଉଜ ପିସ୍। 3600 ଟଙ୍କା। ହଁ, ବିନା ବ୍ଲାଉଜ ପିସ୍। ଆଉ ପୁରା ସୂତା ପୁରା ଫାଇନ୍। ଏଟା ଗୋଟେ ଆସିଗଲା ଦେଖୁନ୍। 4000 ଟଙ୍କାରେ ବ୍ଲାଉଜ ପିସ୍। 4000 ଟଙ୍କାରେ। ହଁ। ଏଟା ଗୋଟେ ପର୍ପଲ ସାଙ୍ଗେ ବ୍ଲୁ ର। 3500 ଟଙ୍କା ବ୍ଲାଉଜ ପିସ୍। 3500 ଟଙ୍କା ବ୍ଲାଉଜ ପିସ୍ ଏଟା। ତାପରେ ହେନକେ ଯିମା। ଥାନ୍ ଦେଖମା। ଏଥି 120 ନମ୍ବର ଶାଢ଼ୀ ଯେତେ ଦେଖଲା 100 ନମ୍ବର ସୂତା। ହଁ। ଏଟା 120 ନମ୍ବର ସୂତା plus blouse piece. With blouse piece. ଏଥିରେ ବ୍ଲାଉଜ ପିସ୍ ବି ଆସି ଯାଉଛେ। ଦେଖୁନ୍। ଆଉ ତାର ପ୍ରାଇସଟା? 3500 ଟଙ୍କା। 3500 ଟଙ୍କାରେ। ଏଟା ଗୋଟେ ଘର ଡିଜାଇନ, ଟେରାକୋଟା ଡିଜାଇନ ଅଛେ। 3600 ଟଙ୍କା। 3600, ମିଡିୟମ ରେଞ୍ଜ ଉପରେ ଆସି ଯାଉଛେ ନା? ଦେଖୁନ୍। 3500 ଟଙ୍କାରେ ମଲ୍ଟି କଲର କେନ୍ତି ଅଛେ ଦେଖୁନ୍। ସବୁ ବ୍ଲାଉଜ ପିସ୍। 3500 ଟଙ୍କା। ଦେଖୁନ୍, ଏଇଟା ହରିଣ ଡିଜାଇନ ଅଛି, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଇଟା ଗୋଟେ କଲେକ୍ସନ, କେନ୍ତା ଲାଗୁଛେ କହେବେ ଏଇ କଲେକ୍ସନଟା। ପୁରା ସାଇନିଂ କର, କଟନ ପାଟ ବାଗି ଲାଗବା, ବାକି ସୂତା ହେ। 3500 ଟଙ୍କା। 3500 ଟଙ୍କା। ଦେଖୁନ୍, ଥାନ ଉପରେ ବି କେତେ ସାରା କଲେକ୍ସନ ଆସିଛେ ଯେ। ଏଇଟା ଗୋଟେ ଆସିଗଲା ଦେଖୁନ୍, ଟେରାକୋଟା ଡିଜାଇନ। 3500। 3500। ଆପଣମାନଙ୍କୁ କେନ୍ତା ଲାଗୁଛେ ଖାଲି କମେଣ୍ଟ ସେକ୍ସନରେ ଟିକେ ଜଣାବେ। ଆଉ ଆଗକେ ଆପଣମାନେ କେନ୍ ଟାଇପରେ ଭିଡିଓ ଦେଖବାର୍ ଲାଗି ଚାହୁଁଛନ୍, ହେଟା ବି ଟିକେ ଜଣାବେ, ଆମେ ହେଇ ଟାଇପରେ ଭିଡିଓ ଆନମୁ। 4000 ଟଙ୍କା। ଏଟା 4000 ଟଙ୍କା। 4000 ଟଙ୍କା। ଏଟା 5500 ଟଙ୍କା। ଏଟା ସବଟା ଡିଜାଇନ। ବ୍ଲାଉଜ ପିସ୍ ନା ଆସେ। ଏଥିରେ ନା ସବଟା ଆସିଗଲା ବୋଲିକି ନା ଆସେ। ହଁ। 5.5। 5.5। ଏଟା ବେଷ୍ଟ କ୍ୱାଲିଟି ଉପରେ ଅଛି ନା? ହଁ। ଦେଖୁନ୍, ବେଷ୍ଟ ଡିଜାଇନ, ବେଷ୍ଟ କ୍ୱାଲିଟିରେ ଆସି ଯାଉଛି ଏଟା। ଏଟା ଗୋଟେ ଦେଖୁନ୍। 3500। 3500। ଏଟା ମାନେ ତ ବର୍ଡର ଡିଜାଇନ ହେଲେ ଆହୁ ବି ଅଧିକା ରେଟ୍ ପଡ଼ି ଯାତା। 3200। ଏଟା ଗୋଟେ 3200 ଟଙ୍କାରେ ଥାନ ଶାଢ଼ୀ। ବ୍ଲାଉଜ ପିସ୍ ସବୁଥି ଅଛି। ଏଟା ସ୍କୁଲ ଶାଢ଼ୀ ବି ଅଛି। ହଁ। ସ୍କୁଲ ଶାଢ଼ୀ ବି ଆଭେଲେବଲ ଅଛି। ସ୍କୁଲ ୟୁନିଫର୍ମ ଆସି ଯାଉଛି। ୟୁନିଫର୍ମ ବି ଅଛି। ଆଉ ତାର ପ୍ରାଇସଟା? 3600, 3600। 3600 ଟଙ୍କା। ହଁ। ଏଇଟା ଗୋଟେ ଦେଖୁନ୍, ଏଇଟା ହଉଛି ବ୍ଲାକ୍ ଉପରେ ରାମା ଗ୍ରୀନର କମ୍ବିନେସନ, ଗମଲା ଡିଜାଇନ। 3100 ଟଙ୍କାରେ। 3100। ଏଇଟା ତାର କଲର ଅପସନରେ ନା? ଦେଖୁନ୍, ଏଇଟା ହଉଛି ରାମା ଗ୍ରୀନ ସାଙ୍ଗେ କମ୍ବିନେସନ, ଏଇଟା ଅଛି ପର୍ପଲ ସାଙ୍ଗେ। ବ୍ଲାଉଜ ପିସ୍ ବି ଅଛି, 3100 ଟଙ୍କା ପଡ଼ବା। 3100, ଯେନ୍ଟା ନେଲେ। ଏଇଟା ଗୋଟେ କଲର କମ୍ବିନେସନ। ଏଇଟା ବିଲେଇ ଶାଢ଼ୀ ଯେନ୍ କହେସନ୍। ବିଲେଇ ଥାନ। ବିଲେଇ ଥାନ। ଆଉ ଏଇଟା ଆମେ ଆଞ୍ଚଲଟା ଦେଖିଦେମା। ଏଇଟା ଆଞ୍ଚଲ ଦେଖମା। ତାର ସାଙ୍ଗେ ବ୍ଲାଉଜ ପିସ୍ ୱାର୍କ। ଓ, ବ୍ଲାଉଜ ପିସ୍ ୱାର୍କ ଆସି ଯାଉଛି ବିଲେଇ ଥାନରେ। ବିଲେଇ ଥାନ। ଆଉ ତାର ପ୍ରାଇସଟା? 4200। ଏଇଟା ଗୋଟେ ଦେଖୁନ୍, ଏଇଟା ଆସିଗଲା। ତାର ସେମତେ ଇ ବିନା ବ୍ଲାଉଜ ପିସ୍ ୱାର୍କ। ଆଉ ତାର ପ୍ରାଇସଟା? 3600। 3600। 3500। ଏଇଟା ବିନା ବ୍ଲାଉଜ ପିସ୍ ୱାର୍କ। ବିନା ବ୍ଲାଉଜ ପିସ୍ ୱାର୍କ। ଏଇଟା ଧଡ଼ି ବି ସାନ ଅଛି ଦେଖୁନ୍। 3500। 3500 ଟଙ୍କା। ଏଇଟା ଗୋଟେ ଆସିଗଲା କୋଣାର୍କ ଉପରେ ଥାନ ଶାଢ଼ୀ। 3600। 3600 ଟଙ୍କା। ଥାନର କେତେ ସାରା କଲେକ୍ସନ। ଏଇଟା ଗୋଟେ ପୁରା ଆସିଛେ, ବହୁତ ଏକ ନମ୍ବର ଶାଢ଼ୀଟା ଇଏ। ମଠା କଲର ଯାହାକେ ଦରକାର। ହଁ। ଦେଖୁନ୍, ଜଲଦି ଜଲଦି ବୁକିଂ କରୁନ୍। ବ୍ଲାଉଜ ଦେଖୁନ୍। ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଫୁଲ ବଡିଟା। ବ୍ଲାଉଜ ପିସଟା। ଏଇଟା ଗୋଟେ ପିସ୍ ଅଛି। ଦୁଇ ପିସ୍ ଅଛି। ଦୁଇ ପିସ୍ ଅଛି। ଦୁଇ ପିସ୍ ଅଛି। ହଁ। ଯାହାକେ ଏଟାର ରେଟ୍ ଅଛି 3500 ଟଙ୍କା। 3500 ଟଙ୍କାରେ ଇ କଲେକ୍ସନଟା ଆପଣମାନଙ୍କୁ ମିଲିଯିବା, ଦେଖୁନ୍। ପୁରା କାଟି ବାଛିକରି ରେଟ୍ ବତାଉଁ, ହୋଲସେଲ ରେଟ୍ ବତାଉଁ। ଇନୁ କେତେ ପରସେଣ୍ଟ ଡିସକାଉଣ୍ଟ ଇ ସବୁ ଇନେ ନାଇଁ ହୁଏ। ହଁ, ହଁ। ଇନେ କିଛି ଡିସକାଉଣ୍ଟ ନାଇନ କି କିଛି ଅଫର ନାଇନ। ଜେନୁଇନ ରେଟ୍ ଲାଗବା, ପୁରା ୱାଜିବ ରେଟ୍ ଲାଗବା, ଚିନ୍ତା ନାଇଁ କରୁ। ହୋଲସେଲ ରେଟ୍ ଲାଗବା। ମୟୂର ପୁଚ୍ଛ ଟାଇପରେ ଅଛି ନା? 3600। 3600। ଦେଖୁନ୍, ମିଲନ ଡିଜାଇନ ଅଛି, ମୟୂର ପୁଚ୍ଛ ଡିଜାଇନ ଅଛି। ଦେଖୁନ୍, ଛୋଟ ଛୋଟ କାମ ହେଇଛେ। ଏଇଟା ଗୋଟେ ବି ଥାନ ଶାଢ଼ୀରେ ବହୁତ ବଢ଼ିଆ ଲାଗବା ପିନ୍ଧଲେ। ଏଟାର ପ୍ରାଇସ୍? 3700। 3700 ଟଙ୍କା। 700। ଏଇଟା ସେ ବ୍ଲାଉଜ ପିସ୍ ୱାର୍କର ଆଉ ଗୁଟେ ଅଛେ ବିଲେଇ ଶାଢ଼ୀ। ବିଲେଇ ଥାନ। ବିଲେଇ ଥାନ ଗୁଟେ ଦେଖିଥିଲା, ଏଇଟା ଗୁଟେ କଲର ଅଛେ। ଏଇଟା ଗୋଟେ କଲର ଅପସନରେ ଆସି ଯାଉଛେ। ଆଉ ତାର ପ୍ରାଇସଟା? 4200। 4200 ଟଙ୍କା। ଏଇଟା ଗୁଟେ ଅଛେ, ସେ ସାନ ଧଡ଼ିରେ ଅଛେ, ହଁ। 3500ରେ। ଏଇଟା ବିନା ବ୍ଲାଉଜ ପିସ୍? ବିନା blouse piece work. Blouse piece ଅଛେ, ୱାର୍କ ନାଇନ। ହଁ, ୱାର୍କ ନାଇନ ଖାଲି। ହଁ। ଏଇଟା ଗୋଟେ ଦେଖୁନ୍, ଏଇଟା ବି ସେ ମୟୂର ପୁଚ୍ଛ ଡିଜାଇନ ଦେଖିଥିଲା ନା ଏଇଟା? ହଁ। ଏଇଟା ପ୍ରାଇସ୍? 3500। 3500। ଏଇଟା ତାର କଲର ଅପସନରେ। ଷ୍ଟାର ବାଲା ଏଇଟା ଗୋଟେ ଆସିଛି। ହଁ। ଦେଖୁନ୍। 3600। 3600। ଏଇଟା ଷ୍ଟାର ଡିଜାଇନରେ ଅଛି, ଆଉ ସେଟା ମିଲନ ଡିଜାଇନରେ ଥିଲା। ଏଇଟା ଗୋଟେ ଦେଖୁନ୍, ସାଇନିଂ କଲରରେ। ଆଉ ଇ କଲର କମ୍ବିନେସନ ତ ସବୁବେଲେ ହାଇ ପ୍ରାଇସରେ ଆଏସି। 2900 ଟଙ୍କା। 2900। 2900। ଦେଖୁନ୍, ପ୍ରାଇସ୍ ଶୁନଲେ ବିଶ୍ୱାସ ନାଇଁ ଲାଗବାର୍। କେତେ କମ୍ କମ୍ ପ୍ରାଇସରେ ଶାଢ଼ୀ ମାନେ ଆସି ଯାଉଛେ। 3100। 3100 ଟଙ୍କା। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍। 2700। 2700 ଟଙ୍କା। ଜଲଦି ଜଲଦି ବୁକିଂ କରୁନ୍, ଯାହାକେ ଦରକାର ଜଲଦି ଜଲଦି ବୁକିଂ କରୁନ୍, ଷ୍ଟକ୍ ଆଉଟ୍ ହେବାର ଆଗରୁ ଘିନି। 2900। 2900, ସାଇନିଂ ରାମା ଗ୍ରୀନ ସାଙ୍ଗେ ରେଡ୍‌ର କମ୍ବିନେସନ ଦେଖୁନ୍। ଥାନ ତ ସରିଗଲା। ହଁ। ତାପରେ ଆସମା ଧଡ଼ି ବାଲା କେ ଟିକେ। ଧଡ଼ି ବାଲା ଦେଖମା। ଜାନୁଛନ୍ ଆଠ କୁଠି ଶାଢ଼ୀ। 4000 ଟଙ୍କା। 4000 ଟଙ୍କା। 4000। ଏଥିରେ ବ୍ଲାଉଜ ପିସ୍ ଆସି ଯାଇଛେ ନା? ଅଛି। ଏଟା ଗୁଟେ ବିନା ବ୍ଲାଉଜ ପିସ୍‌ର ଏଟା ଅଛେ। ମିଲନ ଡିଜାଇନରେ। ମିଲନ ଡିଜାଇନ 4000 ଟଙ୍କାରେ ଅଛି। 4000 ଟଙ୍କାରେ। 4000, 3500 ଟଙ୍କା। 3500 ଟଙ୍କାରେ ଆସି ଯାଉଛେ। 3300 ଟଙ୍କା। ଏଇଟା ଗୋଟେ ଦେଖୁନ୍, ଏଇଟା ନୂଆ ଡିଜାଇନ ମାନେ ଆସିଛେ। ହଁ, 3300 ଟଙ୍କାରେ। ଏଇଟା ଗୋଟେ ଆସିଗଲା ଅରେଞ୍ଜ କଲର, ରଷ୍ଟ କଲର। 3800 ଟଙ୍କାରେ। 3800 ଟଙ୍କାରେ। କେତେ ଫାଇନ୍ ଅଛେ ଟିକେ ଦେଖୁନ୍ ଶାଢ଼ୀ। ପୁରା ଫାଇନ୍। ନେକ୍ସଟ କଲେକ୍ସନ ଦେଖୁନ୍, ଏଇଟା ବି ହେଇ ଟାଇପ, ହେଇ ସେମ୍ ଡିଜାଇନ। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ହେଇ ଗୁଟେ ରେଟ୍। ସେମ୍ ପ୍ରାଇସ୍ ରହୁଛେ। ସେମ୍ ପ୍ରାଇସ୍, 3800। ଏଇଟା ଗୋଟେ ଦେଖୁନ୍, କଲର ଅପସନରେ ତାର ଆସିଗଲା ନେ। ହଁ। 3800। 3800 ଟଙ୍କା। ଏଇଟା ଗୋଟେ କଲର ରାମା ଗ୍ରୀନ ବି ଅଛି। ଓ, ତିନିଟା କଲର ଆସୁଛେ। ଏଇଟା ଥିଲା ଗ୍ରୀନ କଲର, ବ୍ଲୁ କଲର, ଏଇଟା ରାମା ଗ୍ରୀନ। ରାମା ଗ୍ରୀନ। ତିନିଟା କଲର ଆସି ଯାଉଛେ। ଦେଖୁନ୍। 4000 ଟଙ୍କା। ଏଇଟା 4000 ଟଙ୍କାରେ। ହଁ। ଦେଖୁନ୍, ଏଇଟା ବି ଡବଲ କଲର ଆସି ଯାଉଛେ। ଏଟା ପିଙ୍କ ସାଙ୍ଗେ କଫିର କମ୍ବିନେସନ। ଏଇଟା ବି ହେଇ ସେମ୍ ଡିଜାଇନ ଅଛି ନା, କଲର ଅଲଗା ଖାଲି? 4000 ଟଙ୍କା। 4500। 4500 ଟଙ୍କା। ଏଇଟା ବି 4500 ନା? ହଁ। 3700 ଟଙ୍କା। 3700। ଏଥିରେ ବ୍ଲାଉଜ ପିସ୍ ମାନେ ଆସି ଯାଉଛି। ସବୁଥି ଅଛି। ଏବେ ଦେଖମା, ଦେଖୁନ୍, ଏଇଟା ଗୋଟେ କଲେକ୍ସନ ରାମା ଗ୍ରୀନରେ। 5000 ଟଙ୍କାରେ। 5000 ଟଙ୍କା। 5000 ଟଙ୍କା। ଦେଖୁନ୍, କାମ କେନ୍ତା ହେଇଛେ, ସିଙ୍ଗଲ ବର୍ଡର ଉପରେ ଏଇଟା ବହୁତ ବଢିଆ ଲାଗବା। ଏଇଟା ଗୋଟେ ଡବଲ ବର୍ଡର। ଏଟାର ପ୍ରାଇସଟା? ଏଇଟା ଅଛି 5000 ଟଙ୍କାରେ ମାତ୍ର। 5000 ଟଙ୍କାରେ। ଏଇଟା ଲାଗୁଛେ, ଶୁଣୁନ୍, ଦେଖୁନ୍। ଏଇ ଡିଜାଇନଟା ଆଗରୁ ଛଅ ବର୍ଡରରେ ଆସେ, ଦେଖୁନ୍, ଏବେ ଡବଲ ବର୍ଡରରେ ଦେଇ ଦଉଛେ। ଏଇଟା ଗୋଟେ କଲେକ୍ସନ, ଏଇଟା ଅଛି ଦେଖୁନ୍ ସାଇନିଂ ବର୍ଡରରେ। 5000 ଟଙ୍କାରେ। 5000 ଟଙ୍କାରେ। ଏଇଟା ଗୋଟେ ରଷ୍ଟ କଲର ଉପରେ କଫିର କମ୍ବିନେସନ ଅଛି। 5000 ଟଙ୍କାରେ। 5000 ଟଙ୍କା। ଦେଖୁନ୍, ଇଏ ଛତର ଡିଜାଇନ ଉପରେ ଆସିଗଲା। ଦଶହରା ପୁନେଇ ଲାଗି କମ୍ କମ୍ ପ୍ରାଇସରେ ଡବଲ ବର୍ଡର ଖୋଜୁଛନ୍ ବେଲେ, ଏଇଟା ମାନେ ବେଷ୍ଟ କଲେକ୍ସନ ରହେବା। 4800। ଏଇଟା 4800। ଏଇଟା ଗୋଟେ ଦେଖୁନ୍। 5000। 5000 ଟଙ୍କା। କଲେକ୍ସନ ମାନେ ଖାଲି ଦେଖୁଥାଉନ୍ ଭିଡିଓକେ ବିନା ସ୍କିପ୍ କରି କରି। ସ୍କିପ୍ କରିଦେଲେ ଭିଡିଓ 5000। ଶାଢ଼ୀ ମିଶିଯିବା। ଏଇଟା? 5000। 5000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍। 5000। 5000 ଟଙ୍କା ଏଇଟା ବି ଆସି ଯାଉଛେ। ସବୁ ପାଟ ଧଡ଼ି। ଏଇଟା ସବୁ ସାଇନିଂ ବର୍ଡର, ପାଟ ବର୍ଡର ଆସି ଯାଉଛେ। ଏଇଟା ଗୋଟେ କଲେକ୍ସନ ଦେଖୁନ୍। 5000 ଟଙ୍କାରେ କେନ୍ତି ଲାଗୁଛେ ଦେଖୁନ୍ ଧଡ଼ିଟା। ୱାଓ, ଏଇଟା ଗୋଟେ ମସ୍ତ ଲାଗୁଛେ ପୁରା। 5000 ଟଙ୍କା। ଇତାର ଯଦି ଚଏସ୍ ହବା, ଫଟୋ ମୁଇଁ ଫୁଲ୍ ଫଟୋ ପଠେଇଦେମି। ହଁ। ଫୁଲ୍ ଫଟୋ ପଠାଲେ ଚଏସ୍ କଲେ ସ୍କ୍ରିନଶଟ ମାରିକି ରଖବେ। ଫୋନ ପେ ଫାଷ୍ଟ କରବାର ପଡବା, ପଠେଇଦେବେ ବୋଲେ ଆମେ କୋରିୟରରେ ପଠେଇଦେମୁ। ଏଇଟା ଡବଲ ବର୍ଡରରେ ଡବଲ ସପ୍ଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଶ୍ରୀଯନ୍ତ୍ର ଡିଜାଇନରେ ଡବଲ ବର୍ଡର। 5500 ଟଙ୍କା। ଏଇଟା ଗୋଟେ ଲାଇଟ୍ କଲର ଉପରେ ଦେଖୁନ୍, ଲାଇଟରେ ମେହେନ୍ଦି କଲର କମ୍ବିନେସନ ଅଛି। ଆଉ ତାର ପ୍ରାଇସଟା? ଏଟାର ପ୍ରାଇସଟା 6। 6000 ଟଙ୍କାରେ। ହଁ। ଏଟା ଅଛି ଦେଖୁନ୍ 5.5ରେ। ଏଟା 5500 ଟଙ୍କା। ହଁ, ଏଟା ଡବଲ ମୟୂର। ଷ୍ଟାଣ୍ଡାର୍ଡ ବର୍ଡର ଟାଇପର ଅଛି। 5500। 5500 ଟଙ୍କାରେ ଏଇଟା ଆସି ଯାଉଛେ। କଟନ ପାଟ ଟିକେ ଦେଖମା। ଏବେ କଟନ ପାଟ। ଏଟା ଖାସ୍ ଦଶହରା ପୁନେଇ ଲାଗି। ଦଶହରା ପୁନେଇ ଲାଗି କେନ୍ତେ ଲାଗୁଛେ କଟନ ପାଟ ମାନେ ଟିକେ ଦେଖୁନ୍। ଯେନ୍ଟା କି ଥମ୍ବନେଲରେ ଦିଆହେଇଛେ, ବୀଣା ଶାଢ଼ୀ। ସିଙ୍ଗଲ ଧଡ଼ି। ସିଙ୍ଗଲ ଧଡ଼ି ଅଛେ, ଆଉ ତାର ଆଞ୍ଚଲଟା ଦେଖୁନ୍ ଟିକେ। ଏଇ ଯେ ୱାଓ, ଏଟା ଗୁଟେ ତ ମସ୍ତ ଲାଗୁଛେ, ପୁରା ଦେଖଲେ ଖୁସି ହେଇଯିବେ ଆଞ୍ଚଲ, ଏତେ ସୁନ୍ଦର ଡିଜାଇନ ଅଛେ। ଆଉ ଏଟା ହଉଛେ ଫୁଲ ବଡିଟା, ବୀଣା ଶାଢ଼ୀ ନା? ହଁ। ଦେଖୁନ୍ କେନ୍ତା ଡିଜାଇନ ଅଛେ ଯେ। 7000 ଟଙ୍କା। 7000 ଟଙ୍କାରେ କଟନ ପାଟ। ଏଇଟା ଗୁଟେ କଲେକ୍ସନ, ଏଇଟା ସବୁ ଇଜି ୱାଶ ନା? Easy wash. Colour ମାନେ କେନ୍ତେ ଲାଗୁଛେ ଟିକେ ଦେଖୁନ୍। ହଁ, ଆଉ ତାର ପ୍ରାଇସଟା ଡବଲ ବର୍ଡର ବାଲା? 7000 ଟଙ୍କା। 7000 ଟଙ୍କାରେ। ହଁ। ଏଇଟା ଗୁଟେ ଦେଖୁନ୍, କଲର କମ୍ବିନେସନ ଦେଖୁନ୍, କେନ୍ତା ଲାଗବା ଦେଖୁନ୍, ପିନ୍ଧଲେ ତ ମସ୍ତ ଲାଗବା ଏଇଟା। ମାତ୍ର 7000। ଏଇଟା ସବୁ 7000 ଲେଖା। ହଁ। ଏଇଟା ଗୁଟେ କଲେକ୍ସନ ଆସିଗଲା। ଏଇଟା ବି 7। ଏଇଟା ବି 7000 ଟଙ୍କା। ହଁ, ସିଙ୍ଗଲ ବର୍ଡର ବି ନେଇ ପାରବେ, ଡବଲ ବର୍ଡର ବି ନେଇ ପାରବେ। ହଁ। ହେଇ ଗୁଟେ ରେଟ୍। ଆଉ ୟୁନିକ୍ ୟୁନିକ୍ ପ୍ୟାଟର୍ନ ପୁରା ଆସିଯାଇଛେ। ଦେଖୁନ୍, କଟନ ପାଟରେ କେତେ ସାରା ଭେରାଇଟି ଆସିଛେ ଯେ। ଏଇଟା ଗୁଟେ କଲେକ୍ସନ ଦେଖୁନ୍। ଏଇଟା? 7। 7000 ଟଙ୍କା। କେନ୍ତେ ଲାଗୁଛେ ଦେଖୁନ୍ ଡିଜାଇନଟା। ପିନ୍ଧଲେ ତ ଏଇଟା ବହୁତ ବଢିଆ ଲାଗବା। ଆଉ ପାଟର ଅପେକ୍ଷା ଇହାନି କଟନ ପାଟ ବି ବହୁତ ଚାଲିଛେ। କେନ୍ତେ ଲାଗୁଛେ ଦେଖୁନ୍। ଆଉ ଆଞ୍ଚଲ ତ ପୁରା ଗର୍ଜିୟସ୍। ହଁ, 7000 ଟଙ୍କା ଏଇଟା। ଆଞ୍ଚଲଟା ପୁରା ସରୁ କାମ ହେଇଛେ। ହଁ। ଏଇଟା ଦେଖୁନ୍, 6000। 6000 ଟଙ୍କା। ମାତ୍ର 6000। 3D pattern ଅଛି ନା? 6000। ସେମ୍ 6000 ଟଙ୍କା। ହଁ। ହଁ। ଯେନ୍ଟା ନେବେ 6000 ଟଙ୍କା ଦେଖୁନ୍। ଏଇଟା ଗୁଟେ କଲେକ୍ସନ ଆସିଯାଇଛେ। 6000। ଏଇଟା ବି 6000 ଟଙ୍କା। ହଁ। ତାର ବାଦ ଏଇଟା ଦେଖୁନ୍। ଏଇଟା ଅଛି ରଷ୍ଟ କଲରରେ। ଷ୍ଟାଣ୍ଡାର୍ଡ ବର୍ଡରରେ। ଷ୍ଟାଣ୍ଡାର୍ଡ ବର୍ଡରରେ। 6500। 6500 ଟଙ୍କା। ଏଇଟା ଗୋଟେ ନର୍ତ୍ତକୀ ଅଛି, ବଡ ନର୍ତ୍ତକୀ। ଏଇଟା ପେରେ ପେରେ ଡିଜାଇନରେ। ହଁ। ଦେଖୁନ୍। 6000 ଟଙ୍କାରେ ଅଛି। 6000 ଟଙ୍କା। 6000 ଅଛି। ପେରେ ପେରେ ଡିଜାଇନରେ ଆସିଯାଉଛି, 6000 ଟଙ୍କାରେ ଆପଣଙ୍କୁ ମିଳିଯିବା ସିଙ୍ଗଲ ନର୍ତ୍ତକୀରେ। ଏଇଟା ଗୋଟେ ଆସିଗଲା ମଲ୍ଟି କଲରରେ ଦେଖୁନ୍। ମଲ୍ଟି କଲରର ବି ବହୁତ ଲୋକ ଡିମାଣ୍ଡ କରୁଥିଲେ। 7500। ଏଇଟା ଦେଖୁନ୍, ବର୍ଡର ଡିଜାଇନଟା ଦେଖୁନ୍। ମୁଇଁ ଆପଣଙ୍କୁ ଜୁମ୍ କରିକି ଦେଖେଇ ଦଉଛେ। ଏଇଟା ଦେଖୁନ୍ କେନ୍ତା କାମ ହେଇଛେ, ଆର୍ ଇତାର ବର୍ଡର ଡିଜାଇନ ବି ପୁରା ୟୁନିକ୍ ଅଛେ। ଏଇଟା ପ୍ରାଇସଟା? 7500। 7500 ଟଙ୍କା। ଏଇଟା ଗୋଟେ ଆସିଗଲା, ଏଇଟା ଫେନ୍ସି ବର୍ଡରରେ। Fancy border. ଆଉ ଏଇଟା ଫେନ୍ସି ବର୍ଡର ବି ଆଜିକାଲି ବହୁତ ଚାଲିଛେ ନା? ଚଲୁଛି, ଇହାଦେ ବହୁତ ରେସ୍ ଚଲୁଛି। 7500। 7500 ଟଙ୍କା। ଏଇଟା ଗୋଟେ ଏଇଟା ବ୍ଲାଉଜ ପିସ୍ ୱାର୍କ ଅଛି। ଏଇଟା ବ୍ଲାଉଜ ପିସ୍ ୱାର୍କ ଉପରେ। ୱାର୍କ ଉପରେ ଅଛି। ଦେଖୁନ୍। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ସାଙ୍ଗେ ଏଇଟା ସେ ତିନ୍ ବର୍ଡର ମିତାଲ ଡିଜାଇନ ଅଛି ନା? ଆଉ ଇତାର ପ୍ରାଇସଟା? 7,500। 7500 ଟଙ୍କା। ଇଟା ଗୁଟେ ଦେଖୁନ୍, କୋଣାର୍କ ଶାଢ଼ୀ, କୋଣାର୍କର ଚକ୍ରରେ ଅଛେ। ଇତାର ରେଟଟା ପଚରି ଦେଖୁନ୍, କହିମି। ପୁରା ସାଇନିଂ ଉପରେ ଅଛି। ମେସେଜ କଲେ କହିଦେବେ। କହିଦେବି, ହଁ। ଲକ୍ଷ୍ମୀର ଆମେ ଫଟୋ ଘିଚିଥିଲା। ଏଇଟା। ଏଇଟା ଥମ୍ବନେଲରେ ଦେଲା। ଥମ୍ବନେଲରେ ଦେଲା, କେମିତି ଲାଗୁଛି ଉତ୍କଳ ଲକ୍ଷ୍ମୀ ଦେଖୁନ୍। ଉତ୍କଳ ଲକ୍ଷ୍ମୀ। ପୁରା ଫାଇନ୍ କପଡ଼ା ଅଛି। ଏଇଟା? ହଁ। 7000 ଟଙ୍କାରେ ଅଛି। 7000 ଟଙ୍କାରେ ଏଇଟା ଆସି ଯିଏ ମଗୁଛନ୍, ଜଲଦି ମଗୁଛନ୍, ଏଇଟା ବହୁତ ଜଲଦି ଷ୍ଟକ୍ ଆଉଟ୍ ହେଇଯାଏସି। ହଁ, ହଁ। ଏଇଟା ସହଜେ ନାଇଁ ରହିପାରେ। ଏଇଟା କେତେ ପିସ୍ ଏବେ ଆଭେଲେବଲ ଅଛି? ଏଇଟା ଦୁଇ ପିସ୍ ଅଛି। ଦୁଇ ପିସ୍ ଅଛି? ଦୁଇ ପିସ୍ ଅଛି ଆଭେଲେବଲ। ହଁ। ଯାହାକେ ଦରକାର ଜଲଦି ଜଲଦି ବୁକିଂ କର। ଏଇଟା ମିଲନ ମାନେ ଅଛି। ଆର୍ ଦଶହରା ପୁନି ବି ପାଖ ଆସିଗଲାନ, ଆଉ ଜଲଦି ଜଲଦି ଘିନି ନଉ। ଏଇଟା 6800 ଟଙ୍କା। ମିଲନ ଉପରେ। ମିଲନ ଉପରେ। ଏଇଟା 7000। ଏଇଟା 7000 ଟଙ୍କା ଦେଖୁନ୍, ଏଇଟା ବି ମିଲନ। ସବୁଥି ବ୍ଲାଉଜ ନା ଆସେ। ଏଥିରେ ବ୍ଲାଉଜ ପିସ୍ ମାନେ ନାଇଁ ଆସବା। ଏଇଟା ଗୋଟେ କଲେକ୍ସନ ଦେଖୁନ୍, ଏଇଟା ବି ମିଲନ ଡିଜାଇନରେ ଅଛି, କେତେ ସାଫ କାମ ହେଇଛି ଦେଖୁନ୍। ଆଉ ପିନ୍ଧିଲେ ତ ବହୁତ ବଢିଆ ଲାଗବା ଏଇ କଲେକ୍ସନଟା। ଏଇଟା ପ୍ରାଇସଟା? 7000। 7000 ଟଙ୍କା। ଏଇଟା ଗୋଟେ ଦେଖୁନ୍, ଡବଲ ସପ୍ତା, ଏଇଟା ଷ୍ଟାଣ୍ଡାର୍ଡ ବର୍ଡରରେ। ହଁ। ଆଉ ଏଇଟା ହଉଛି 7.5। 7500 ଟଙ୍କା। ଏଇଟା ଗୋଟେ ଦେଖୁନ୍, ଲାଇଟ୍ କଲରରେ ଆସିଗଲା। ଏଇଟା କେତେ ଚଉଡ଼ା ବର୍ଡର ଦଉଛି, କାଣେ ବର୍ଡର ପୁରା ଆସିଯାଉଛି। 7.5। 7500 ଟଙ୍କା। ବହୁତ ଜଲଦି ଷ୍ଟକ୍ ହଉଛି, ସାଙ୍ଗେ ସାଙ୍ଗେ ସ୍କ୍ରିନଶଟ ମାରୁନ୍ ଆରୁ ଇଏ କରୁନ୍। ନା ତ ସରିଯିବା। ଗୋଟେ ଗୋଟେ ପିସ୍ ଅଛି ସବୁ। ଏଇଟା ମାନେ? ଏଇଟା ଗୋଟେ ଦେଖୁନ୍, ବଡିର ମଝିରେ ମିଲନ ଡିଜାଇନ ଦେଇଛି। ଆଉ ଏଇଟା ଦେଖୁନ୍, 7200। ପ୍ରାଇସଟା 7200 ଟଙ୍କା। ଦେଖୁନ୍, କଲେକ୍ସନ ମାନେ ଖାଲି ଦେଖୁଥାଉନ୍। ଆପଣଙ୍କୁ କେନ୍ କଲେକ୍ସନ ଭଲ ଲାଗୁଛି ଟିକେ କହିବେ? ପେରେ ପେରେ ଡିଜାଇନ ଅଛି। ହଁ। ଏଟା ଟିକେ ଅଲଗା ଟାଇପର ଅଛି, 6500ରେ ଅଛି। 6500 ଟଙ୍କାରେ ପେରେ ପେରେ ଡିଜାଇନ। ହଁ, ଅଲଗା ଟାଇପର ଅଛି ଟିକେ। ଏଇଟା ଗୋଟେ କଲେକ୍ସନ ଦେଖୁନ୍, ଏଇଟା ବି ମିଲନ ଡିଜାଇନରେ ଆସିଗଲା। 8500। 8500 ଟଙ୍କାରେ ଆସିଯାଉଛି ମିଲନ ଡିଜାଇନ। ବ୍ଲାଉଜ ପିସ୍ ଅଛି। ଏଥିରେ ବ୍ଲାଉଜ ପିସ୍ ଆସିଯାଉଛି। ଅଛି, ଅଛି। ନେକ୍ସଟ କଲେକ୍ସନ, ଏଇଟା ବି ଦେଖୁନ୍, ଏଇଟା ଗୋଟେ ବି ୟୁନିକ୍ ପ୍ୟାଟର୍ନ, 9000 ଟଙ୍କାରେ। ଇ ସପ୍ତା ମାନେ, ଏଟା ରେଟ୍ ପଚରାବେ, ମୁଇଁ ମେସେଜ କରିଦେମି। ଏଇଟା ମେସେଜରେ କହିଦେବେ ନା କେଁ? ହଁ, ଏଇଟା ବଢିଆ କଲର ଅଛି। ବଢିଆ ବଢିଆ କଲର ମାନେ ଅଛି। ଆଉ ଇହାନ ତ ମାର୍କେଟରେ ଏଇଟା ଚାଲିছে ନା? ଏଇଟା ଚାଲିছে। ସିଙ୍ଗଲ ସପ୍ତା ଅଛି, ଡବଲ ସପ୍ତା ଅଛି, ସବୁ କିଛି ଅଛି। ହଁ, ହଁ। ମତେ ମେସେଜ କରବେ, ମୁଇଁ ଦେଇଦେମି। କଲର ଚାର୍ଟ, ଡିଜାଇନ ମାନେ ସବୁ ପଠେଇଦେବେ। ହଁ। ଆଉ ଏଇଟା ଦେଖୁନ୍, ବହୁତ ବଢିଆ ବଢିଆ କଲର ଅଛି ସିଙ୍ଗଲ ସପ୍ତା ଉପରେ। ଇଟା ଗୋଟେ ଆସିଗଲା ଦେଖୁନ୍, ଇଟା ତ ବହୁତ ୟୁନିକ୍ ଲାଗୁଛେ। ସବୁ ରେଟ୍ ମାନେ ମେନସନ୍ ନାଇଁ ହୁଏ। ଇଟା ଦେଖୁନ୍, ଇଟା ଅଛେ ଉତ୍କଳ ଲକ୍ଷ୍ମୀ ପ୍ୟାଟର୍ନରେ, ଇଟା ନୂଆ ଡିଜାଇନଟେ। ଇଟା ଗୋଟେ ଆସିଗଲା ମିଲନ ଡିଜାଇନରେ। ଏଟା ବ୍ଲାଉଜ ପିସ୍ ୱାର୍କ ଅଛି। ଥାନ ଶାଢ଼ୀରେ। ଥାନ ଶାଢ଼ୀ। ବ୍ଲାଉଜ ପିସ୍ ୱାର୍କ ଅଛି। ଥାନ ଶାଢ଼ୀରେ ବ୍ଲାଉଜ ପିସ୍ ୱାର୍କ, ମିଲନ ଡିଜାଇନ। ସବୁ ରେଟ୍ କୁହା ନାଇଁ ଯାଏ। ହଁ। ମେସେଜ କରବେ, କୁହା ହବା। ନେକ୍ସଟ କଲେକ୍ସନ ତାର ବାଦ ଦେଖମା। ଲାଷ୍ଟ। ଏଇଟା ଗୋଟେ ଭିଡିଓର ଲାଷ୍ଟ କଲେକ୍ସନ ଦେଖୁନ୍, ପୁରା ଡିଜାଇନର କଲେକ୍ସନରେ ଆସିଯାଇଛେ। ଆଉ ଏନ୍ତା କଲେକ୍ସନ ମାନେ ପିନ୍ଧବାର୍ ଲାଗି ତ ବହୁତ ବଢିଆ ଲାଗ୍ସି, ୟୁନିକ୍ ଉପରେ। ଏଇଟା ପ୍ରାଇସଟା ବି ମେସେଜରେ କହିଦେବେ ନା କେଁ? ଆଉ ଯେନ୍ ଦୁହି ନମ୍ବର ଶୋ ହଉଛେ, ସେଟା ହିଁ କଲିଂ ନମ୍ବର, ସେଟା ହିଁ ଫୋନ ପେ ନମ୍ବର, ସେଟା ହିଁ ହ୍ୱାଟ୍ସଆପ ନମ୍ବର। ଦୁହି ନମ୍ବରକେ କରିପାରବେ। ଦୁଇ ନମ୍ବରକେ କଲ୍ କରୁନ୍ କି ମେସେଜ କଲେ ରିପ୍ଲାଏ ଦେଇଦେବେ। ରିପ୍ଲାଏ ଦେମା। ଦେଖୁନ୍, ଦଶହରା ଲାଗି ଟିକେ ଭିଡ ହଉଛେ, ଟିକେ ଟାକବାର ପଡବା, ରିପ୍ଲାଏ ସିଓର ଦେମା। ହଁ। ରାତି ହେଲେ ଦେମା। ଦୁକାନ ଭିଡ ଟିକେ ରହୁଛେ ତ, ତାର ଲାଗି। ହଁ। ଦେଖୁନ୍, ଇନୁ ତ ସବୁବେଲେ ଏନ୍ତା ଭିଡ ଥିସନ୍। ପେଚ୍ ୱାର୍କ ମାନେ ବି ଅଛେ, 1200 ନୁ ଷ୍ଟାର୍ଟ ଅଛେ। ଏଇଟା? 1200 ନୁ ଷ୍ଟାର୍ଟ ଅଛେ। 1200 ରୁ? 1200, 1500, 1800, 2000, 2500, 3000 ତକ୍ ଅଛେ। ଏଇଟା ଅନଲାଇନ ଦଉଛନ୍ ମାନେ ପେଚ୍ ୱାର୍କ? ନାଇଁ, ନାଇଁ। ଏଇଟା ଖାଲି ଘରକେ ଆସିଲେ? ଘରକେ ଆସିଲେ ମିଲେ। ହଁ। ଆଉ ଇନୁ ଦେଖୁନ୍, ଗାଉନ ମାନେ ବି ଏଇଟା ମିଲି ଯାଉଛି। ଗାଉନ ଅଛେ, କୁର୍ତ୍ତି ଅଛେ, ଡ୍ରେସ ପିସ୍ ତ ଦେଖଲା। ହଁ। ଏ ସବୁ ଘରକେ ଆସିଲେ ପାଇପାରବେ, ଅନଲାଇନରେ ନାଇଁ ହୁଏ ଦେଇ। ଆଉ ଇନୁ ତ ଏନ୍ତା ବହୁତ ସାରା କଲେକ୍ସନ ଅଛି। ଆମର ପାଖେ ସବୁ କିଛି ମିଲି ପାରବା। ସବୁ କିଛି, ଗୁଟେ ଗାମଛାଟେ ଖୁଜଲେ ମିଲବା, ଗୁଟେ ଲୁଙ୍ଗିଟେ ଖୁଜଲେ ମିଲବା, ସବୁ କିଛି ମିଲବା, ଧୋତି ଧୁତା ସବୁ କିଛି। ହଁ। ସବୁ ମିଲବା। ଆସବେ ବେଲେ ଜାନି ପାରବେ। ହଁ। ଗୁଟେ ବିହାଘରର ସେଟଅପ୍ ପୁରା ମିଲବା। ହଁ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।